ଭାଇମାନେ, ଇତିଶ୍ରୀ କର ବେଲେ ଜାନିଥିବେ, ଯେନ୍ଟା କି ଇନଷ୍ଟାଗ୍ରାମ, ୟୁଟ୍ୟୁବ, ଫେସବୁକରେ ଇହାଦେ ଟ୍ରେଣ୍ଡ କରୁଛେ। କାଏଁ ଯେ କି ଭାଇମାନେ, ତାକର ଗୁଟେ ଭିଡିଓଟେ ଭାଇରାଲ ହେଇଛେ, ଯେନ୍ଟା କି ଗୁଟେ 2 ମାସ ତଲେ ଗୁଟେ ଭିଡିଓଟେ ଏନ୍ତା ଭାଇରାଲ ନାଇଁ ହେଇଥିଲା? ଏନ୍ ସେଇ ଭିଡିଓକେ ନେଇକରି ଆଜକା ଗୁଟେ ବହୁତ ବଡ଼ ଦୁଃଖର କଥାଟେ ହେଇଛେ କି ସବୁ ଏନ୍ତା ଲେଡିଜ କୀର୍ତ୍ତନ ମାନେ ମିଶିକରି ଏନ୍ତା ଗୁଟେ ମିଟିଂ କରିଛନ୍ ଯେ ଇତିଶ୍ରୀ କରକେ କୀର୍ତ୍ତନ ନୁ ଖେଦମା ବୋଲି। କାଏଁ ଯେ ଖେଦବେ, ଚାଲ ମୁଇଁ ତମକୁ ବତଉଛେଁ। ଲେକିନ୍ ଗୁଟେ କଥା ଭାଇମାନେ, ଫାର୍ଷ୍ଟ ଟାଇମ୍ ଯେତେବେଲେ ଇତିଶ୍ରୀ କର କୀର୍ତ୍ତନ କରୁଥିଲେ, ହେତେବେଲେ କେନ୍ସି ଶଳାମାନେ ନା କିହେ ବି କୀର୍ତ୍ତନରେ ଉପରେ ରୋଷ୍ଟ ଭିଡିଓ ୟା କେନ୍ସି ପ୍ରକାରର ଭିଡିଓ ନାଇଁ ବନଉଥିଲେ। ଇହାଦେ ହେମାନକେ ମଜା ଉଠାବାର୍ ଲାଗି ବହୁତ ମଜା ଲାଗୁଥେ, ଯେନ୍ ଇହାଦେ ଯେନ୍ ଭାଇରାଲ ହେଇଛେ। ହେଥିର୍ ଲାଗି ଇ ଶଳାମାନେ ଯେନ୍ କ୍ରିଏଟର ମାନେ କେନ ଶୁଇଥିଲେ ଯେ ଇହାଦେ ଉଠିକରି ଇତିଶ୍ରୀ କରର୍ ଉପରେ ରୋଷ୍ଟ ମାରୁଛନ୍। ଆମର୍ ଦିନେ ଏନ୍ତା ନାଇଁ ଥାଇ ରେ ଭାଇମାନେ। ତ ଭାଇମାନେ, ଆଜକା ଯେନ୍ ଟପିକରେ ଭିଡିଓ ଅଛେ, ଆପଣମାନେ ତ ପୁରା ଜାନିଥିବେ। ଇତିଶ୍ରୀ କର, ତାକର ଗୁଟେ କୀର୍ତ୍ତନ ପ୍ଲାନିଂଟେ ଥିଲା, 26 ତାରିଖ ଥିଲା। ହେଇ ଜାଗାନ ତାକେ ମିଟିଂ ଲାଗି ଡକାଗଲା। କାଏଁ ମିଟିଂ ଲାଗି ଡକାଗଲା କି କୀର୍ତ୍ତନ କରି ଷ୍ଟାର୍ଟ କଲେ, ଆର୍ ଗୁଟେ ହେନ ଭଉଣୀଟେ ଥିଲା ଯେ ସେ ଭଉଣୀଟେ କହେଲା, ଇତିଶ୍ରୀ କର ଯଦି କୀର୍ତ୍ତନ କର୍ମା ବେଲେ ମୁଇଁ କୀର୍ତ୍ତନ ନା କରେ କହେଲା। ଆଜକା ତମକୁ ଏତେ ଲୋକମାନକେ ଦେଖାମି ଯେ ନା ଭାଇମାନେ, ଇତିଶ୍ରୀ କର ଯେତେବେଲେ ପହଲା କୀର୍ତ୍ତନ କରୁଥିଲେ, ହେତେବେଲେ କିହେ ରୋଷ୍ଟ ନା ମାରଲେ କି ତାକେ ଇତିଶ୍ରୀ କର କରସନ୍ କି ଏନ୍ତା ଖରାପ କରସନ୍ କି କାଣା କରସନ୍ ବୋଲି କେଭେ ନା କହେଲେ। ଆର୍ ଇହାଦେ ଇତିଶ୍ରୀ କରର୍ ଭିଡିଓ ଭାଇରାଲ ହେଇଗଲା ଯେ ଇ ତାକର୍ ଇହାଦେ ସୁବିଧା ହେଇଗଲା କି ଇତିଶ୍ରୀ କରକେ ରୋଷ୍ଟ ମାରମା ବୋଲି। ତ ଭାଇମାନେ, ଆଜକା ତମକୁ ଏତେ ଏତେ କ୍ଲିପ ମାନେ ଦେଖାମି ଯେ କେତେ ଲୋକ ଇତିଶ୍ରୀ କରକେ ରୋଷ୍ଟ ମାରୁଛନ୍ ଆର୍ କେତେ ଲୋକ ଇତିଶ୍ରୀ କରକେ ବଦନାମ କରୁଛନ୍। ଯେନ୍ ବଦନାମ କରବାରଟା କିନି ଭାଇମାନେ, ଇଟା ଜଣେର ହାତ ନୁହେଁସେ, ଇ ସବୁ କ୍ରିଏଟର ମାନେର। ଯେନ୍ ଇତିଶ୍ରୀ କରକେ ଯେନ୍ ବଦନାମ କରୁଛନ୍, ଇ ଶଳାମାନର ଲାଗି ସଭେ କିନି ବଦନାମ କରୁଛନ୍। କେତେଟା ଏଜା କ୍ରିଏଟର ମାନକୁ ତମକୁ ଦେଖାମି ଯେ ଏନ୍ତା ଏନ୍ତା ଥମ୍ବନେଲ ଡିଜାଇନ ମାନେ ଦେଇଛନ୍ ଯେ ଆପଣ ମାନେ ଦେଖଲେ ପୁରା ରାଗି ଯିବେ। ଯେତେବେଲେ 2 ମାସ ତଲେ ଯେନ୍ ଭିଡିଓଟା ଭାଇରାଲ ହେଇଥିଲା ଇତିଶ୍ରୀ କର ଭିଡିଓ, ହେଥିର୍ ଲାଗି ନେଇକରି ମାନେ ଏନ୍ତା ପ୍ଲାନିଂଟା କଲେ। ଆର୍ ଗୁଟେ ଭିଡିଓଟେ ଦେଖାମି, ଇତିଶ୍ରୀ କର ଯଦି କୀର୍ତ୍ତନରେ ଗାଏବା, ଆର୍ ତା କାସ୍ଟଟା ଏନ୍ତାଟେ ସେନ୍ତାଟେ ବୋଲି କୀର୍ତ୍ତନ ମୁଇଁ ନା କରେ, ଯେ ଯେ କୀର୍ତ୍ତନ କରବ ହାତ ଟେକ, ଆର୍ ଯେ ଯେ କୀର୍ତ୍ତନ ନା କର ହାତ ଟେକ ବୋଲି ଇତିଶ୍ରୀ କରକେ ବହୁତ ବିରୋଧ କରା ହଉଛେ। କ୍ଲାସ୍ ବାବଦରେ ଯେ ସୋସିଆଲ ମିଡିଆରେ ଆପଣ ଭାଷଣଟା ଦେଇଦେବେ, ଆପଣ ରେଡି ହେଇଥିବେ, ଆପଣ। ଆଉ ଗୁଟେ କଥା ଯେ ବହୁତ ଲୋକର ମନେ ଗୁଟେ ପ୍ରଶ୍ନଟେ ଥିବା ଯେ ଇତିଶ୍ରୀ କର କୀର୍ତ୍ତନ କରବେ କି ନା କରନ୍? ଇତିଶ୍ରୀ କର ତ କୀର୍ତ୍ତନ ବାଧ୍ୟ କରବେ। ସବକରର୍ ଇଟା ଗୁଟେ ଶଖ ଏ ଯେ ଇତିଶ୍ରୀ କର ଲେଖେ କୀର୍ତ୍ତନ ଗାୟିକା କେନ୍ସି ଜାଗାରେ ନାଇଁ ମିଲେ। क्या? ବାକି କୀର୍ତ୍ତନଟା ବାଧ୍ୟ କରବେ। ବାକି ଇହାଦେ ତାକର ଗୁଟେ ଏନ୍ତା କଥାଟେ ମୁଇଁ ଜାନି ପାରିଛେଁ ଯେ ତାକର ଗୁଟେ ଇହାଦେ କେସ୍ଟେ ଦଉଛନ୍ ଇତିଶ୍ରୀ କର ଭଉଣୀ, ତାକର କାହାର ନାଁରେ କେସ୍ଟେ ଦଉଛନ୍ ବୋଲି ମୁଇଁ ଖବର ପାଇଛେଁ। ବାକି ଇ ଶଲା ଇଟା ଥମ୍ବନେଲ ଦେଇଛେ ଯେ ମୁଇଁ ଦେଖିଛେଁ ଆର୍ ବିଶ୍ୱାସ କରୁଛେଁ। ଦେଖ ଭାଇମାନେ, ଗୁଟେ କଥା, ଏନ୍ତା ଗୁଟେ କାମ କରୁନ୍ କରୁନ୍ ଝନେର ଭୁଲ ହେଇଯାସି, ବାକି କିନି ସବକରର୍ ଭୁଲ ଚାପେ ଚାପେ ହେସି। ବାକି ଦେଖ, ଗୁଟେ କଥା କହେମି, ଇତିଶ୍ରୀ କରର ତ ଭୁଲ ହେଇଯାଇଛେ, ବାକି ତମର ଯଦି କେନ୍ସି ଛୁଆର ଯଦି ଭୁଲଟେ ହେଲା, ଯଦି ତମର ଛୁଆ ଯଦି ଏନ୍ତା କାମଟେ ଯଦି କରିଦେଲା ବେଲେ ତମେ ତାକେ ମାଫ କରବ କି ତାକେ ଭୁଲ କରବ? ଇହାଦେ ବାକି ଇଟା ଖେଦବାର ଟାଇମ୍ ନୁହେଁସେ ଭାଇ। ଇମାନେ ଯେନ୍ ହିସାବେ ଇତିଶ୍ରୀ କରକେ ବନ୍ଦ କର୍ମା, ତାର୍ କୀର୍ତ୍ତନ ବ୍ୟାନ୍ କରାଯାଉ କହୁଛନ୍, ଇହାଦେ ତାକର ମା ବୁଆର ମୁଡରେ କେତେ ଟେନସନ୍ ଥିବା। ଆର୍ ଇହାଦେ ଯେନ୍ ଇତିଶ୍ରୀ କର ଲାଗି ଗୁଟେ ଏଡ଼େ ବଡ଼ ବଡ଼ ରାମାୟଣ ଯେନ୍ ଷ୍ଟାର୍ଟ କରୁଛନ୍, ଇ ତାକୁ ମାନକେ ଇତିଶ୍ରୀ କରକେ ଏତେ ସହଜେ ବି ଖେଦି ନା ପାରନ୍। ଇତିଶ୍ରୀ କର କାଣା ଇ ବାହାଲ ଜମିନର ମୂଲା ଏକ ହଉଛ। ଇତିଶ୍ରୀ କରକେ ଖେଦବାର୍ ଲାଗି ଇ ତାକର ପାଖେ ପାୱାର ନାନ କି ତାର୍ କ୍ୱାଲିଟି ନାନ, ତାର୍ ଅଡିଏନ୍ସ ମାନେ ଅଛନ୍।